ନମସ୍କାର, ଜୟ ମା ସମଲେଇ, ଜୟ କୁଶଲ, ସମକୁ ମୋର ଜୁହାର। ମୁଇଁ ହଉଛେଁ ଗୁଟେ ଡ୍ରାଇଭର ଏ, ମୁଇଁ ଭେଣେର ଏ, ସମ୍ବଲପୁର ମାଟିର କଳାକାର, ଯେନ୍ଟା କି ଆମର ଗୁଟେ ସବୁ ଆଡ଼େ ଚାଲିଛେ। ସମ୍ବଲପୁର ମାଟିର କଳାକାର ବେଲେ ଇହାଦେ ବି ଚାଲିଛେ ଧରଧାର, ଭାଇରାଲରେ ଅଛେ। ଆର୍ ବି କହୁଛେଁ, ଇତେକେ କେଭେ ବଦନାମ ନା କରବେ, ଯେ ବି ହଉ। ମୁଇଁ ହଉଛେଁ ଗୁଟେ ଡ୍ରାଇଭର, କହୁଥିଲି ଡ୍ରାଇଭରର କଥା ବୋଲି। ଆମେ ଯେତେବେଲେ, ମୁଇଁ ତ ହଉଛେଁ ଗୁଟେ ଭେଣେର ଛୁଆ ଏ। ଆମେ ଭେଣେନ କେତେ ଇଜ୍ଜତ ଦଉଛୁ। କଟକରୁ ଗୁଟେ ଡ୍ରାଇଭରଟେ ଆଇଲେ, ଆମେ ତାକେ ନିଜର ଭାଇ ବୋଲି, ସବୁ ବୋଲି ଏନ୍ତେ କରି ରଖିଛୁ। କିନ୍ତୁ ଆମେ ସେନକେ ଗଲେ ଲାତ ମାରିକିରି ଗଡୁଛନ୍। ଇଟା ମୁଇଁ ପୁରା ବାଇରତ କହେମି, ଇଟା ମୁଇଁ ପାଇଛେ ବି ବଦନାମ। ଯଦି କଟକ ଗଲେ, ପୁରୀ ଗଲେ, ଯେନକେ ବି ସେମାନେ ଆମକୁ ନିଗଲଉଛନ୍। ଆମେ ଯଦି ପୁରୀ କି କଟକ ଗଲେ, ଏନ୍ତା କିସମେ ଆମକୁ ଗଡୁଛନ୍। ମୁଇଁ କାଣା କହେମି ଆରୁ? ହଁ, କେନ୍ସି କୁକୁରକେ ବି ନା ଗହରନ୍। ଆର୍ ଆମକୁ ଭେଣେନକେ ଯଦି ଆବେ କଟକର ଡ୍ରାଇଭର ମାନେ, ଆମେ ନିଜର ଅତିଥି ନୁହେଁ ସେ, ଆର୍ ବି ଭଗବାନ ବୋଲି ଆମେ ମାନୁଛୁ। ହାଁ? ଏନ୍ତା ତ ନାଇଁ କରବାର କଥା। ପିଣ୍ଡାନ ଛୁଇଁଥିଲେ ବି ନାଇଁ ନିଗଲାବାର କଥା। ମତେ ଗହଡ଼ିଛନ୍ ଭୁବନେଶ୍ୱର ନ, ୟୁନିୟନର ନମ୍ବର ବି ଅଛେ ମୋର୍ ନ, ଫେର୍ ବି ଦେଇଦେମି, ଯଦି ନାଇଁ ଗହଡ଼ି ବେଲେ କହୁନ୍। ଏତ୍କି ବି ମୋର୍ ଅଛେ କଲଜା। ଇଟା ତ ଦଉଛନ୍ ନା, ଇଟା ପଶ୍ଚିମ ଓଡ଼ିଶା ଲୋକ ଇଟା ସମ୍ମାନ ଦଉଛନ୍। ଆମର ସବୁ ୟୁନିୟନ ଭାଇ ମାନେ ସବେ ଦେଖୁନ୍, ୟୁଟ୍ୟୁବରେ ଦେଖୁନ୍, ସବୁଆଡ଼େ ଦେଖୁନ୍। ଆମେ ପୂର୍ବ ଅଞ୍ଚଳ ଯାଏସୁଁ, ଆମକୁ ଯେତ୍କି ବଦନାମ କରସ କଟକିଆ ମାନେ, ଟିକେ ଆସ, ଆମେ କେତେ ଇଜ୍ଜତ ଦେସୁଁ ଏଇ ଜାଗାନ। ଇ ଭେଡ଼େନକେ ଆସ, କେତେ ଇଜ୍ଜତ। ବରଗଡ଼, ଫେର୍ ବି କହି ଦଉଛେଁ, ବରଗଡ଼, ପଶ୍ଚିମ ଓଡ଼ିଶା ଯେନକେ ଆବ ଆସ, ତମକୁ କେତେ ଇଜ୍ଜତ ଦେସୁଁ, ଆର୍ ଆମେ ଗଲେ ତମେ କେତେ ଇଜ୍ଜତ ଦେସ, ଏଟା ଖାଲି ଦେଖବ। ଆର୍ ଗୁଟେ ବି କଥା କହି ଦଉଛେଁ, ଯେବେ ବି ଆମେ ଯାଉଛୁ ହାଡ଼କେ, ଆମକୁ ବଦନାମ ନାଇଁ କରବ, ଲୁଟବାର ମାନେ ନାଇଁ ରହେବ।